ମର୍ଣ୍ଣିଂ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆଉ ମୁଇଁ ବି ବହୁତ ସାରା ଭଲ୍ ଅଛେଁ। ଆଉ ଆଜି ମର୍ଣ୍ଣିଂ ମର୍ଣ୍ଣିଂ ଭିଡିଓରେ ଆପଣମାନକେ ସ୍ୱାଗତ କରୁଛେଁ। ମୋର୍ ଭିଡିଓ କେନ୍ତା ଲାଗ୍ସି, କାଣା ଲାଗ୍ସି, ସବସ୍କ୍ରାଇବଟେ କରବେ, ଲାଇକଟେ କରବେ, କମେଣ୍ଟଟେ କରବେ। ଆଉ ବିନା ସ୍କିପ୍ରେ ଦେଖିବେ, ବଢ଼ିଆ ଲାଗ୍ବା। ଆଉ ଆଜି ଆମ ଘରକେ ଜଣେ ଆସ୍ବେ। ଆଜି ଆମର୍ ବୁଇର ସ୍କୁଲ ଛୁଟି, ତାର୍ ମାସ ଲାଷ୍ଟ ଛୁଟି ହେସି। ଚଣ୍ଡୀ ଆଇଲା ନା? ଚଣ୍ଡୀ କିନି କହ? ଦେଖ, ଇ ପଲେଇ ଆଇଲା, ଟ୍ୟୁସନ୍ ଯାଇଥିଲା, ଟ୍ୟୁସନ୍ରୁ ଆସ୍ଲା। ଆଉ ତାର୍ ତ ସ୍କୁଲ ଛୁଟି ଆଜି, ବାବୁ ଯାଇଛେ ସ୍କୁଲ। ଆଉ ଆଜି ଆମ ଘରକେ ଆଇବେ, କିଏ ଆଇବା କହିଦେବି? ନାନୀ ମା ଦାଦୁ। ମୋର୍ ଶାଶୁ ଶ୍ୱଶୁର ଆସ୍ବେ, ତାର୍ ନାନୀ ମା ଦାଦୁ ଆଇବେ। ଉତଲାରୁ ମେଡିକାଲ କାମ୍ ଲାଗି ଆସ୍ବେ, କାହିଁକି ବାପା ଦେହ ଟିକେ ଭଲ୍ ନାଇନ, ବୁଝିଲେ? ଆଉ ଦେଖୁନ୍, ମୋର୍ ଭିଡିଓକେ ଯୋଡ଼ି ହେଇକି ରହୁନ୍, କେନ୍ତା ଲାଗୁଛେ, କାଣା ଲାଗୁଛେ କହେବେ, ଠିକ୍ ଅଛେ? ମୁଇଁ ଆଜି ଯାହା ଯାହା ବି କରୁଛେ ଆପଣମାନଙ୍କୁ ସମସ୍ତଙ୍କ ସାଙ୍ଗେ ସେୟାର କରମି। ଆଉ ବାଏ, ଚଲୋ। ଦେଖୁନ୍, ମୁଇଁ ଇଟା ଅଟାକେ ଚିଟକି ଦେଲି, ସେଥିରେ ନିକେ କଲା ଜିରା ଟିକେ ଦେଇଦେଲି, ଆରୁ ଅଟାକେ ଚିଟକି ଦେଲି। ଏଟା ବାପା ଆଉ ମା ଆସ୍ବାର୍ ଥିଲା କିନି, ବୋଇଲେ ଏଟା ରୁଟି ଖାଇମୁ ବୋଇଲେ, ବେଲେ ରୁଟି କରିଦେଲି। ବାପା ଟିକେ ବାହାରର୍ ଜିନିଷ ଟିକେ ବେଶୀ ପ୍ରିଫର୍ ନାଇଁ କରନ୍ ବୋଲ ତ ନାଇଁ ଖାନ୍ ବାପା ଟିକେ। ବାପାର୍ ଦେହ ବି ନି ବି ଯାଏ ବୋଲ ତ, ତାକର୍ ଦେହ ଟିକେ ନସି ଯାଏସି ବାହାରିଆ ଜିନିଷ ଖାଇଲେ। ସେଥିର୍ଲାଗି ମା ବାକି ଚଲେଇ ଦେସନ୍ ବୋଲ ତ, ମାକେ ଜାଣା ଦେଲେ ଖାଇଦେସନ୍ ବିଜୁରି। ବେଲେ ଇଟଲି ଦିଅ, ରୁଟି ଦିଅ, ଯାହା ବି ଦିଅ ଖାଇଦେସନ୍। ସେଥିର୍ଲାଗି ବୋଲିକରି ମୁଇଁ ମା ଲାଗି ଟିକେ ବେଶୀ। ଆଉ ଦେଖୁନ୍, ଇଟା ମୁଇଁ ତାପରେ ବାପା ବୋଇଲେ କି ରୁଟି ଟିକେ କରିଦେଇଥିବୁ ରେ ବୁଇ ବୋଇଲେ ଯେନ୍ତା, ଏଟା ରୁଟି ଟିକେ କରିଦେଇଥିଲି। ଆଉ ଆମକୁ ଦୁଇ ଭୁଆସନ୍କେ କେବେ ବି ନିକେ, ମା ବାପା ଦୁଇ ଜଣ ଯାକର୍ ବରଂ ତ କେବେ ବି ନାଁ ଧରିକରି ଆମକୁ ନି ଡାକନ୍, ସବୁଦିନ ବଡ଼ ବୁଇ ଆଉ ସାନ ବୁଇ ବୋଲି ଡାକସନ୍। ଏଟା ଅଟା ଉଟି ଚିଟକି ଦେଲି ଆର୍ ଆଉ ହେଟା ବୁଇ ବଏଲା କି ମା ଗୋ, ତୁମେ ଗୁଲାକେ ଫିକି ପାରବ କାଁ, ଫିକି ଦେଖ ତ ବଏଲା। ବୋଇଲେ ଫିକି ଦେଖଲି, ସତେ ଫିକି ପାରଲି ରେ ବୋଇଲି। ଆର୍ ଆଡୁ ଝରକା ଆଡୁ ଆଲୁ ତରକାରୀ କରୁଥିଲି, ଆଲୁ କାଟୁଥିଲି ବୋଇଲେ ନିଜେ କଥା ହଉଥିଲି, କାଣା କାଣା ଦରକାର ବୋଇଲେ କହ, ଆନି ଉନା ଦେମି, ଆର୍ ମୁଇଁ ମୋର୍ କାମ୍ ଅଛେ, ଆଜି କ୍ଲୋଜିଂ ଡେଟ୍ ଏ ବୋଇଲେ, ବୋଇଲେ ହଁ ବୋଇଲେ ଏଟା ଆରୁ କ୍ଲୋଜିଂ ଲାଗି ଯିମି ବୋଲୁଥିଲି ବୋଇଲେ। ଜାନିଛ ତ ମାସର୍ କ୍ଲୋଜିଂ ଥି କେନ୍ତା କାମ୍ ମାନେ ହେସି ଯେ, ବୋଇଲେ ଏଟା ମୁଇଁ ଦେଖୁନ୍ ଚକୁରେ ଖେଲ୍ ଖେଲୁଥିଲି ବୋଇଲେ କାଣା ଏଟା ସାତ୍ ଖୁନ୍ ମାଫ୍ କାଁ ବୋଲିକରି କହୁଥିଲି। ଆରୁ ବେଲେ ସେ କମେଡ଼ି, ଜଷ୍ଟ କମେଡ଼ି, ମଜା ମଜଲିସ୍, ଜାନିଛନ୍ ତ ଜୀବନରେ ଆଉ କେତେ ଦିନ ବୋଇଲେ ହେଥିର୍ ଲାଗି ଚାଲ ମଜା ମଜଲିସ୍ କରିକିରି ବଞ୍ଚିବାର୍ କଥା। ସବୁବେଲେ କେତେ ଟେନସନ୍ ଲାଇଫ୍ ବଞ୍ଚିବ? ଆଉ ହେଟା ଆଲୁକେ ବୋଇଲେ ବାକି ପନିପରିବା କାଣା କରିଦେମି ବୋଲି ବାପାକେ ନି ପଚରିଥିନ ବୋଇଲେ ମୁଇଁ ଏଟା ଆଲୁ ଝୋଲ୍ ଟିକେ କରିଦେସି ବୋଇଲି, ବୋଇଲେ ବୁଇ ବଏଲା କି ଏଟା ମୁଇଁ ପୁରୀ ଖାଇମି, ପରଟା ଖାଏନି ବଏଲା। ବୋଇଲେ ହେଟା ତ ମୁଇଁ ତାର୍ ଲାଗି ଏଟା ପୁରୀ ବନେଇଦେଲି, ବାପାର୍ ଲାଗି ମା ଲାଗି ରୁଟି କରିଦେଇଥିଲି। ଆଉ ମା ବୋଇଲେ ଫେର୍ ଇଟଲି ଟିକେ ଘିନି ଆନମୁ ବୋଇଲେ ଯେନ୍ତା, ହେଟା ଇଟଲି ଘିନି ଆନମୁ ବୋଇଲେ, ହେଟା ମତେ ଫୋନ୍ କରିଥିଲେ, ଇଟଲି ଟିକେ ନେଇଯାଉଛନ୍ ରେ ବୁଇ, ଆଉ ଇଟଲି ବି ଟିକେ ଖାଇଦବୁ, ତୁମେ ସମସ୍ତେ ଖାଇଦବ ବୋଇଲେ। ହଁ ବୋଇଲି, ବୋଇଲେ ଇଟଲି ବି ଆନିଥିଲେ ହେଟା। ଆରୁ ଏଟା ଆଲୁ କାଟିଦେଲି, ରୁଟି ଚିଟକି ଚୁଟକା ଦେଇକି ଅଟା। ମତେ ଫୋନ୍ କଲେ ନିଜେ, ଜଲ୍ଦି ନିଜେ ମତେ ଫୋନ୍ କଲେ କି ଆଉ ବାପା ଘରେ ପାଖେ ପାଖେ ଆଇଲେ ନା, ଜଲ୍ଦି ଟିକେ କରିଦେ ଯେ ବାପା ଘରେ ଖାଇକିରି ଯିବେ, ତାକର୍ ଡକ୍ଟର ନିକେ ଯିବେ ବୋଇଲେ। ହେଟା ହଁ ବୋଇଲେ, ମୁଇଁ ଜଲ୍ଦି ଜଲ୍ଦି କରିଦେସି ବୁଆ ବୋଇଲି। ଇଏ ଟ୍ୟୁସନ୍ରୁ ଆଇଲା ଯେନ୍ତା ନିକେ ଚଣ୍ଡୀ ଆମର୍, ଏତେ କାଁ କରସି ବେଲା ମତେ ଗୁରସ୍ ଆର୍ ବିସ୍କୁଟ୍ ଦିଅ ବୋଲୁଥିଲା ଯେ, ମୁଇଁ ଗୁରସ୍ ବିସ୍କୁଟ୍ କେତେ ଖାଇବୁ, ଚାହା ଟିକେ ଅଛେ ବନାଲାଟା ପିଇ ଦେ, ହେଟା ତପେଇ ଦେ, ଚାହା ଟିକେ ବିସ୍କୁଟ୍ ଟିକେ ଖାଇଦେବା ଲାଗି। ହଁ ବେଲା ଚାହା ଟିକେ ଏଟା ବନଉଥିଲା, ଚାହା ବିସ୍କୁଟ୍ ଟିକେ ଖାଇଦେମି ବେଲା। ମୁଇଁ ଏଇଟା ପ୍ରେସର୍ କୁକର୍ ତରକାରୀ କରିଦେସି ନବ ଆଲୁ ଝୋଲ୍ ବୋଇଲି, ଏଟା ପ୍ରେସର୍ କୁକର୍ ଆଲୁ ଝୋଲ୍ କରିଦେଲି। ଆରୁ ହେଟା ତରକାରୀ ପତର୍ କେ କରିଦେବ ଜଲ୍ଦି ଜଲ୍ଦି ବେଲେ କାମ୍ ପଟସି କିନି କହୁନ୍, ତାପରେ ରନ୍ଧା ବଢ଼ା ବି ତ ଫେର୍ କରବ ନା। ମୁଇଁ ତ ଆଜି କାମ୍ ବାଲି ମାଉସୀ ନି ଆସନ୍ ଗାଁ ବୋଲି ଭାବିଥିଲି, ବାକି ନିକେ ଫେର୍ ମତେ କହି ଆଇଲେ ନାଇଁ ଯିମୁ ଆରୁ ମୁଇଁ ଯିମି ଗୋ ଆରୁ କାମ୍ କରମି ଆରୁ ଆମର୍ ସେ ସେନ୍କି ଯିବାର୍ ଥିଲା ଯେନ୍ ସେଟା କ୍ୟାନସେଲ୍ ହେଇଗଲା ବୋଇଲେ ଯେନ୍ତା ଠିକ୍। ତାପରେ ହେଟା ଆଏମୁ ବୋଇଲେ ଯେନ୍ତା ବହୁତ୍ ବଡ଼ ଭାରି ଟେନସନ୍ଟେ ଗଲା ବୋଲ ତ। ନରିଆ ନି ଆଏଲେ ନିକେ ବଢ଼ିଆ ମୁଡ଼୍ ଦୁଖାସି ମୋର୍ ଯାହା ବୋଲ। କାଏଁ କି ଜଲଖିଆ ଖାଇଲାଟା ମାଜବୁ ତ ମାଜବୁ, ସେଥିର୍ ସାଙ୍ଗେ ସେ ଖାଇଲା ପିଇଲାଟା ବି ଖୁରି ନା ମାଜି ମାଜି ଆକ୍ଚୁଆଲିରେ ଦିନ୍ ପଲେଇ ଆଏସି ବୋଲ ତ। ଏଟା ଆଲୁ ଝୋଲ୍କେ କରିଦେସି ବୋଇଲି, ମା ଘରେ ବି ଆଇବାର୍ ଥିଲା। ମା ବାପାର୍ ଆକ୍ଚୁଆଲି ଦେହ ଟିକେ ଭଲ୍ ନିନ ବୋଲ ତ, ସେଥିର୍ଲାଗି ବୋଲି ବାପାକେ ମେଡିକାଲ୍ ଲାଗି ହେଟା କୁହା ହେଇଥିଲା ଆଇବାର୍ ଲାଗି। ଡକ୍ଟର ଏତ୍କି ତାରିଖ ଆଇବ ବୋଲିକିରି କୁହା, ପାଲି ଦିନେ ଦେଖାସନ୍ କିନି, ପାଲି ଦିନେ ହେଟା ଦେଖାବାର୍ ଥିଲା ବୋଇଲେ ଆଇଥିଲେ ହେଟା। ଆଉ କାଁ କରବ କହୁନ୍? ଦେଖୁନ୍, ଏଜ୍ ମାନେ ହେଲେ ତ ସମସ୍ତଙ୍କର୍ ଦେହ ପାହା ମାନେ ନସୁଛେ। ଆଉ ମା ବାପା ତ, ଆମେ ତ ଆମର୍ ଦେହି ମାନେ ନସଲାନ, ମା ବାପା ତ ମା ବାପା। ମୋର୍ ସେନର୍ ବାପା ବି ଦେହି ନସିଛେ, ଏନର୍ ବାପା ମାନଙ୍କର୍ ଦେହି ନସିଛେ, ଦୁଇ ଜଣଙ୍କର୍ ଦେହି ଟିକେ ଟିକେ ନସି ଯାଉଛେ। ଏଜ୍ ମାନେ ହେଲା ପରେ ପ୍ରୋବ୍ଲେମ୍ ମାନେ ହେସି ସମସ୍ତଙ୍କର୍। କେତେବେଲେ କାର୍ ଡିଜିଜ୍ ବାହାରବା କାଣା କାହିଁ ଜାନବ। ସେଥିର୍ଲାଗି ମୁଇଁ ବୋଲସି ଭଗବାନ୍କେ ସବୁବେଲେ, ଭଗବାନ୍ ଯାହା ବି ହଉ, ଦେହ ପାହା ଭଲସେ ରଖିଥାଉ ଆଉ ବୋଲିକିରି ଭାବସିଁ। ଆର୍ ଦିହି ପାହା ନସିଲେ ବଡ଼୍ ଲୋକର୍ ନିକେ ଘରର୍ ଭଲ୍ ନାଇଁ ଲାଗେ। ମେନଲି ଘରର୍ ମେନ୍ ଲୋକର୍ ଦେହ ନସିଲେ ଭଲ୍ ନାଇଁ ଲାଗେ। ହେଥିର୍ଲାଗି ନିକେ ସମସ୍ତଙ୍କୁ ଭଲସେ ରଖିଥାଉ ବା ବୋଲସିଁ। ଏଟା ଚଟନି ପତର୍ ଟିକେ ଦେଖୁନ୍ କାଟିକରି ପକେଇଦେଲି, ଆଉ ପଛେକା ପକେଇ ହେବାନି, ହେବାର୍ ପାସୋରି ଦେଲି କାଲିକା। ହେଟା ମୁଇଁ ଆକ୍ଚୁଆଲି ଯାଇଥିଲି ମାର୍କେଟିଂ ଟିକେ, ପନିପରିବା ଟିକେ ଆନବାର୍ ଥିଲା ବୋଇଲେ ଆନି ଯାଇଥିଲି। ସେଟା ଭିଡ଼ିଓ ନାଇଁ କରିନ, କାଁ ହେଲା ଯେ କି ବାବୁ ତ ମୋର୍, ମୁଇଁ ମାର୍କେଟ ଗଲେ କି କାହିଁ ଗଲେ ନିକେ ଆମର୍ ବାବୁ ନିକେ ମୋର୍ ମୋବାଇଲ୍ ଜପ୍ତି କରି ରଖିଥିସି, ମୁଇଁ ଧର୍ମି ବୋଲିକରି। ଆର୍ ସେଦିନ ଫିର୍ ମତେ ବୋଲଛେ କି ମା ଗୋ, ମତେ ଆଇଫୋନ୍ ଟେ ଘିନିଦେବ କେଁ ଗୋ ମା ବୋଇଲା ଯେ, ମୁଇଁ କେନ୍ତି କଥା ତାର୍ ହସ୍ବ କହ ତ। ଆମେ ମାନେ ଆଇଫୋନ୍ ନାଇଁ ଧରୁଁ ତାହେଲେ ସେ ଆଇଫୋନ୍ କେତେ ପ୍ରକାର ନାଁ ମାନେ ଜାନିଛେ ଯେ ନି କହନ। ବୋଲେ ଦୁଇ ଭାଇ ଭଉଣୀ ଥିଲେ ଆକ୍ଚୁଆଲି ମାର୍ ଲାଗସନ୍ ଯଦି ଛାଡ଼ିକି ଯାଇଥିବ ବୋଲେ। ତେଲେ ମୁଇଁ ବାବୁକେ ମୋବାଇଲଟା ଦେଇ ଦେଇଥିସି ଆର୍ ବୁଇକେ ଟିଭି ଦେଇ ଦେଇଥିସି, ବୁଇ ତ ପଢୁଥିସି ପୁରା। ସନ୍ଧ୍ୟା ଟାଇମ୍ରେ ଅନଲାଇନ୍ ତାର୍ କ୍ଲାସ୍ ଫ୍ଲାସ୍ ତାର୍ ଚାଲିଥିସି ନ, କେତେବେଲେ ଅନଲାଇନ୍ କ୍ଲାସ୍ କରସି, କେତେବେଲେ ନିଜେ ଡ୍ରଇଂ କରୁଥିସି, ତାର୍ ହେନ୍ତା ଚାଲିଥିସି ନ। ଏଟା ଦେଖୁନ୍, ରୁଟି ରୁଟା କରିଦେଲି। ତାପରେ ରୁଟି ବୋଇଲେ କମ୍ ରୁଟି କରିଦେସି ବୋଇଲି, ବାପାର୍ ଫୋନ୍ ରୁଟି କରିଦେଲି, ଆଉ ମା ଯଦି ଖାଇବେ ବେଲେ କର୍ମି ବୋଲି ଭାବିଥିଲି, ଆଉ ତାପରେ ଫେର୍ ନାଇଁ ବା କରିଦେସି, ପଛେ ଫେର୍ କରି ହେବାନି ହେବା ବୋଲି ମା'ଟା ବି କରିଦେଇଥିଲି। ବାକି ମା ନିକେ ରୁଟି ନି ଖାଇନ, ଇଟଲି ଆରୁ ପୁରୀ ଦିଟା ଖାଇଲେ। ପୁରୀ ଟିକେ ଖାଇମି ବୋଇଲେ ନା, ପୁରୀ ଟିକେ ବୁଇ ଲାଗି ଯେନ୍ କହିଥିଲି ସେଟା ଦେଇଦେଲି, ଆରୁ ମୁଇଁ ରୁଟି ଖାଇଦେଲି। ଜାଣା ହେଲେ ଖାଇଦେଲେ ଯାଉଛେ ପେଟ୍। ହେନ୍ତା କାହିଁ ଯେ ଜର୍ ତ ଆନ୍ଲା ଦିନୁ ନିକେ ଭୋକ୍ ଶୋଷ୍ କରବାର୍ ନି। ହେଥିର୍ ଲାଗି ମୁଇଁ ଜାଣା ହେଲେ ଟିକେ ଖାଇଦେଲେ ଯାଏସି। ସେ ପେଟ୍ ଗରମ୍ ହେଇଯାଉଛେ କି କାଣା ଯେ ନିକେ, ଜର୍ ଲାଗି ଥଣ୍ଡା ଇଏ ଆଣ୍ଟିବାୟୋଟିକ୍ ଫାଣ୍ଟିବାୟୋଟିକ୍ ଉଷୋ ଉଷା ଖାଇକେ ଜାନିଛନ୍ ତ କେତେ ନାନାଦି ରକମ୍, ହେଥିର୍ ଲାଗି ନିକେ ଦିହି ପାହା ନସି ଯାଉଛେ। ଭୋକ୍ ଭୁକା ବି ନି କରବାର୍ ହେଟା। ତାପରେ ଆଜି ମୁଇଁ ଶୁସ୍ତା ରାନ୍ଧ୍ମି ବୋଲି ମାଇଣ୍ଡ ସେଟ୍ କରିଥିଲି, କାଁ ହେଲା ଯେ ସବୁବେଲେ ହରବର ତରବର ରାନ୍ଧି ରାନ୍ଧି ନିକେ ପୁରା ବିରକ୍ତିଆ ଲାଗ୍ସି। ଆର୍ ମୁଇଁ ଜାନିଛନ୍ ତ କାଲି ରାତି ଆକ୍ଚୁଆଲି ସିରିଏଲ୍ ଦେଖ୍ସି ହେଲା, ଯେନ୍ ସିରିଏଲ୍ କେ ମୁଇଁ କାଲି ରାତି ସେଟା ଦେଖି ନି ପାରିଲି, ମୁଇଁ ମାର୍କେଟ ପଲେଇ ଯାଇଥିଲି। ଆଜି ଜଲ୍ଦି ଜଲ୍ଦି କାମ୍ ସାରିଦେସି ବୁଆର୍ ମୁଇଁ ସେ ସିରିଏଲ୍ଟା ଦେଖ୍ମି ବୋଲିକରି। ମୁଇଁ ଆର୍ ସେ ଭାଉଜ ଏକା ଦେଖ୍ସୁଁ ହେଲା। ରାତିର୍ 8 ବଜେ ଦେସି ଯେ ଆମେ ରାତିର୍ 8 ବଜେ ନି ଦେଖି ପାର୍ଲୁ ବୋଲେ ସକାଲର୍ 11:30 ବଜେ ଦେଖ୍ମୁ ବୋଲିକିନା କଥା ହଉଥିଲୁ। ଆର୍ ସିରିଏଲ୍ ଦେଖ୍ମୁ ବୁଆ ବୋଇଲି। ଆର୍ ଏଟା ରୁଟି ରୁଟା କରିଦେସି। ଦେଖୁନ୍, ଗୋଲ୍ ମଟୋଲ୍ ରୁଟି ରୁଟା ହଉଛେ, କେନ୍ତା ବଢ଼ିଆ କରି ବେଲି ବୁଲା ଦେଇକରି ନିକେ ଥୁଇ ଥୁଆ ଦେଲି। ଜଲ୍ଦି ଜଲ୍ଦି କରିଦେସି ବୋଇଲି। ଆରୁ ଜାନିଛନ୍ ତ ମାଇଝି ମାନଙ୍କର୍ ଜୀବନ୍ ଏକା ସକାଲୁ ନିକେ ପ୍ରାୟ ଟିକେ ସମସ୍ତଙ୍କର୍ ଘରେ ଦେଖିବେ, ଲେଡ଼ିଜ୍ ମାନଙ୍କର୍ ଆକ୍ଚୁଆଲି ସକାଲ ଟାଇମ୍ଟା 3-4 ଘଣ୍ଟା ଦେଖିବେ ବିଜି ଲାଇଫ୍ ଏକା ଥିସି, ଯେନ୍ଟାକି କିଚେନ୍ରେ ହିଁ ତାଙ୍କର୍ ପ୍ରାୟ ଟାଇମ୍ ବିତ୍ସି। ଆରୁ ସୀମିତ ହେଇଯାଏସି ସେମାନଙ୍କର୍ ଚାରି କାନ୍ଥ ଭିତରେ ସେ 3-4 ଘଣ୍ଟା ନିକେ। ସେନ ହିଁ ତାମାନେ ରହିଯାଏସନ୍। ଯେନ୍ଟାକି ସବୁ ହାଉସ୍ ୱାଇଫ୍ ମାନଙ୍କର୍ ହଉଛେ, ଯେନ୍ମାନେ ଜବ୍ କାଏଁ କରୁଛନ୍, ସେମାନେ ବାହାରକେ ଯାଉଛନ୍ ଆଉଛନ୍ ନିକେ। ଦେଖୁନ୍, ଆମେ ମାନେ ତ ହାଉସ୍ ୱାଇଫ୍ ମାନେ ନା, ହେଥିର୍ ଲାଗି କାଁ କର୍ମା କହୁନ୍? ହେଥିର୍ ଲାଗି ମୁଇଁ ଘର୍ ଚାଲୁନ୍ ଇଟା ହେଲେ ଗୁଟେ କରୁଥାଉଁ ବୋଇଲି। ଆର୍ ଆପଣମାନେ, ମୁଇଁ ଭାବସିଁ କି ଆପଣମାନେ ହିଁ ମତେ ସପୋର୍ଟ କରବେ, ଯାହା ବି ହଉ ବୋଲିକରି ଭାବସିଁ। ଇଟା ଦେଖୁନ୍, ଆମର୍ ବୁଇ ଆଏଲା। ଆଜି ଟିକେ ପ୍ୟାର୍ ବହୁତ ଉଛଲୁଥିଲା ତାର୍, କାଁ ହେଲା କି କହ ତ, ଖୁସି ଜାନିଛନ୍ କି, ଛୁଆମାନେ ଦିନେ ଅଧେ ସ୍କୁଲ୍ ନି ଯିବେ କି କାଣା ଗୁଟେ ଯଦି ତାଙ୍କର୍ ହାସିଲ୍ କରବାର୍ ଥିବା ବୋଲେ ଜାନିଛନ୍ ତ, ମା ବୁଆକେ ଟିକେ ମସ୍କା ନି ମାରଲେ ନି ମିଲେ। ବୋଇଲେ ଏଟା ମସ୍କା ମାରୁଥିଲା ମୋର୍ ବୁଇ, ବୋଧେ କାଣା ଗୁଟେ ଦରକାର୍ ତାକେ ଥିଲା ବୋଧେ ଯେ ଏଟା। ଆର୍ ତାପରେ ତାର୍ ନାନୀ ମା ଘରେ ଏଟା ନି ଯାଇଥାଇ ତାଲି, କେତେବେଲେ ଆଇବେ ଗୋ ମା ବୋଲି ମତେ ପଚରାଲା। ଆର୍ ବାବୁ ସ୍କୁଲ୍ ଯାଇଛେ ବୋଇଲେ ହେଟା ଦେଖୁନ୍ ତ, ତାପରେ ନିଜେ ଏଟା ଛତି ଘିନିକରି ଆନଲେ, ଯେ ଏଟା ମୁଇଁ ପୁଆଲ୍ ଛତିଟା ଘିନିକରି ଆନଲେ, ଯେନ୍ତା ନିକେ ବଢ଼ିଆ ଭଲ୍ ଛତି, ଭଲ୍ ଦିଶୁଛେ ବି ନା। ଗୁଟେ ଗୁଟେ ଥର ଦେଖ ବେଶୀ ବର୍ଷା ହେଲା ଦିନ କୁହି ଯାଇଥିସି ଏଟା ଯେ ଛତି ଏଟା ରଖି ରୁଖା ଦେସି ବୋଇଲି। ଆରୁ ଚଟନି, ଏଟା ଇଟଲି ଆନିଥିଲେ ବାପା ମା ବୋଇଲେ ହେଟା ଇଟଲି ଟିକେ ଖାଇଦେଲୁ ବୋଇଲେ ତ ଚଟନି ଟିକେ ରୁକିଦେଲି ହେଟା। ଆରୁ ମୁଇଁ ମା ଇଟଲି ଦୁଇଟା ଖାଇମି ଆରୁ ପୁରୀ ଦୁଇଟା ଖାଇମି ବୋଇଲେ ତ ତାହାକୁ ଦେଇଦେଲି ହେଟା। ମା ଏଇଟା ଦେଖୁନ୍ ଆସିଲେନ। ଆରୁ ଇଟା ମୁଇଁ ଛତି ରାନ୍ଧୁଛେଁ, ମା ଘର୍ ସାଙ୍ଗେ ଜଲଖିଆ ପତର୍ ଖାନା ପିନା କଲୁ। ଆର୍ ଛତି ଦେଖୁନ୍, ଇଟା ରାନ୍ଧିଦେଲିନ, ବଢ଼ିଆ ହିଁ ଦିଶୁଛେ। ଆଜ୍ ବହୁତ ଟେଷ୍ଟ ବି ଲାଗୁଥିଲା ଛତି। ଆର୍ ତାପରେ ବାପା ଡକ୍ଟରନୁ ନି ଆସିତେ ତାଲି, ତାଙ୍କର୍ ଅଧା କାମ୍ ସାରିକରି ଏଟା ଘରକେ ଯିମି ବୋଇଲେ, ଯେନ୍ତା ଖରାରେ କେତେବେଲେ ବସବେ, ଅଲଗା ଦିନ ଖରାରେ ଆସି ନାଇଁ ପାରନ୍ କି ନି ବୋଇଲେ ଗାଡ଼ିରୁ ବାପା ଟିକେ ଚଘି ନାଇଁ ପାରନ୍ ବୋଇଲେ ସେଥିର୍ଲାଗି ବୋଲିକରି ବାପା ନି ଆସନ୍। ଆଜି ଆସିଲେ, ହେଟା ଭିତରେ ଭିତରେ ବସିଲେ, ବହୁତ ଗରମ ଲାଗୁଛେ ବାହାରେ ବୋଇଲେ। ଆରୁ ଏଟା ଖାଇବା ପିଇବାକେ ଦେମି ନା ବୋଲିକରି ବାପା ଟିକେ, ମୋର୍ ଶ୍ୱଶୁର ଟିକେ ବଡ଼ି ବହୁତ ପସନ୍ଦ କରସନ୍ ବୋଇଲେ ଭଜା ବଡ଼ି। ଆଉ ଇଟା ଦେଖୁନ୍, ବଢ଼ିଆ ହେଇଛେ। ମତେ ଟିକେ ଭଜା ବଡ଼ି ଭାଜି ଦେବୁ ବୋଲସନ୍ ବୋଇଲେ ଏଟା ବଡ଼ି ଟିକେ ଭାଜି ଦଉଥିଲି। ଭଜା ବଡ଼ି ଟିକେ ଏକ ତ ଦେଖିଲେ ଦେଖିବେ ବଡ଼ି ବୁଡ଼ା ଟିକେ ଫୁଲାଲେ ଭଲ୍ ଲାଗ୍ସି ନା, ବଡ଼ି ବୁଡ଼ା ଯାହା ବି ହଉ। ଆଉ ଏଇଟା ଛତି ରାନ୍ଧଲି, ଭେଣ୍ଡି ଖଟା ଦେଖୁନ୍ ବଢ଼ିଆ ହେଇଛେ। ଆଜି ଖାନା ମସ୍ତ ଲାଗୁଥିଲା। ଯେନ୍ଟାକି ମା ବାପା ବି ଖୁସିରେ ଖାଇକରି ଯାଏସନ୍, ଯାହା ବି ଦେଇଥା ନିକେ ସେମାନେ ଶାନ୍ତିରେ ଖାଏସନ୍ ଯେ ମତେ ସେଟା ଭଲ୍ ଲାଗ୍ସି। ଦାଏଲ୍ ଟିକେ, ଛତି ଟିକେ, ଭେଣ୍ଡି ଖଟା ଆର୍ ବଡ଼ି ଭାଜିଥିଲି। ଜହଁ ତ ନି ରାନ୍ଧବେ ବୋଇଲେ ମା, ଆମେ କେନ ଜହଁ ଖାଉଛୁଁ ରେ ବୁଆ, ଜହଁ ଆଇଟମ୍ ନି କରବୁ, ଜହଁ ଆଇଟମ୍ କଲେ ଭଲ୍ ନି ଲାଗେ ବୋଇଲେ। ଆଉ ଏଇଟା ଦେଖୁନ୍, ଆମର୍ ବାବୁ ନିକେ ଗାଧି ଗୁଧା କରି ଆସ୍ଲା ହେଟା। ବୋଇଲେ ଯେବେ ବି ମୋର୍ ଶାଶୁ ଆଏସନ୍ ନିକେ, ସେ ବୋଲସି କି ନାନୀ ମା ଗୁଧେଇ ଦେବେ, ନାନୀ ମା ଦାଦୁ ବୋଲି ବୋଲି ଛୁଆମାନଙ୍କର୍ ସଉକି ଏକା ଜାନିଛନ୍ ତ, ମାମା ଦାଦା ବଏଲେ ନି କେଁ, ଆମର୍ ଆଡ଼େ ତ ନାନୀ ଦାଦୁ ବୋଲସନ୍। ଅଧା ଲୋକର୍ ଆଡ଼େ ମାମା ଦାଦା ବୋଲସନ୍। ବଏଲେ ଆମର୍ କୁତୁର୍ଲା ସାଇଡ଼୍ରେ ନି କେଁ ବଡ଼ବା ମାନଙ୍କୁ ବି ମାମା ବୋଲସନ୍ ବୋଲ ତ। ସେଥିର୍ଲାଗି ଇଟା ଦୁଇ ଜଣଙ୍କୁ ଦେଖ, ଦୁଇ ଭାଇ ଖାଉଛନ୍, ମୋର୍ ଶ୍ୱଶୁର ଆର୍ ଆମର୍ ବାବୁ ଖାଉଛନ୍। ଆଉ ଦେଖୁନ୍ ଏଟା ଛତି ଚୋର୍, ଇଟା ଦେଖୁନ୍ କଢ଼େଇରେ କେନ୍ତା ହେଲେ ଗୁଟେ ଆସିକରି କଲେ କଲେ ଖାଇ ଦଉଥିଲା। ଇଟା ତାର୍ ଦିଦି ଭିଡିଓ କରିଦେଇଛେ, ଦେଖାମି ସମସ୍ତଙ୍କୁ ବୋଲିକରି। ଆଉ ଇଟା ମୁଇଁ ନି ଜାନିଥାଇତାଲେ ଯେ ଇ ଭିଡିଓ ତାମାନେ କରୁଛେ ବୋଲିକରି। ଆଉ ତାପରେ ଇଟା ମୁଇଁ ଆଇଲି, ବାପରେ ବାପରେ, ଛତି ଖାଇଦଉଛେ ରେ ବୋଲିକରି। ତାର୍ ଛତି ବହୁତ୍ ସଉକିନ୍, ଛତି ଦେଇଥିବ ବୋଇଲେ ଛତି ଆର୍ ଭାତ୍ ବି ଖାଇଦେସି ଆମର୍ ବାବୁ। ମୁଇଁ ମୋର୍ ଭିଡିଓକେ ଇନ ଏଣ୍ଡ କରୁଛେଁ। ବାଏ।